So hello friends, welcome back to our new video. ତ ଯେନ୍ତା କି ଜାଣିଥିବ ଆପଣମାନେ ଥମ୍ବନେଲ୍ ଟାଇଟଲ୍ ଦେଖିକିନା, ହେନ୍ତା ଆପଣମାନେ ମାନେ ଫେସବୁକ୍ ଆକାଉଣ୍ଟ ଥ୍ରୁ ମାନେ ପଇସା କମେଇ ପାରବେ। ଯେନ୍ତା କି ୟୁଟ୍ୟୁବ୍ ଥି ଯେନ୍ତା ଲୋକମାନେ ପଇସା କମଉଛନ୍, ହେନ୍ତା ଫେସବୁକ୍ ଆକାଉଣ୍ଟ ଥ୍ରୁ ମାନେ ପଇସା କମେଇ ପାରବେ। ତ ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଏତ୍କି କହେବାର୍କେ ଚାହୁଁଛେଁ ଯେ ଭିଡ଼ିଓକେ ଲାଇକ୍ କରୁନ୍, ଆଉ ଯେନ୍ମାନେ ଚ୍ୟାନେଲ୍କେ ନୂଆ ଆଇଛନ୍ ସବସ୍କ୍ରାଇବ୍ କରୁନ୍, ଆଉ ବେଲ୍ ଆଇକନ୍କେ ଅଲ୍ ଥି ସିଲେକ୍ଟ କରି ପକଉନ୍। ତ ଚલો ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମକେ ଫେସବୁକ୍କେ ବାହାର କରି ଲାଗ୍ବା, ଫେସବୁକ୍କେ ଓପନ୍ କର୍ମା। ଓପନ୍ କରି ସାରଲା ବାଦ ଏନ୍ତା ଇଣ୍ଟରଫେସ୍ ଖୁଲବା। ଇଟା ମୋର୍ ଫେସବୁକ୍ ଆକାଉଣ୍ଟ ଏ, ଯେନ୍ଟା କି ମୋର୍ ଫେସବୁକ୍ ଆକାଉଣ୍ଟ ଏ। ତ ଇଥୁ ଆମେ ମାନେ ପଇସା କମେଇ ପାରମା। କେନ୍ତା କମାମା, ସେଟା ତମକୁ ପୁରା ଫୁଲ୍ ପ୍ରୋସେସ୍ ବତାବି। ତ ଫାର୍ଷ୍ଟ ନିଜର୍ ପ୍ରୋଫାଇଲ୍କେ ବାହାର କରବାର ଅଛେ। ପ୍ରୋଫାଇଲ୍ ପିକ୍ଚର୍ ନେ କ୍ଲିକ୍ କରିକିନା ପ୍ରୋଫାଇଲ୍କେ ଆଏମା। ପ୍ରୋଫାଇଲ୍ ନେ ଆସ୍ଲା ବାଦ ଆପଣମାନଙ୍କୁ ଦେଖବେ, ଇନେ ଗୁଟେ ଥ୍ରୀ ଲାଇନ୍ଟେ ଅଛେ। ଇନେ ଦେଖ, ସାଇଡ୍ ନେ ଉପରେ ଏକା ଥ୍ରୀ ଡଟ୍ ଅଛେ, ଥ୍ରୀ ଡଟ୍ ନେ କ୍ଲିକ୍ କର୍ମା। ତଲେ ଦେଖ, ଇନେ ଏକା ଟର୍ନ ଅନ୍ ପ୍ରଫେସନାଲ୍ ମୋଡ୍ ଲେଖିଛେ, ହେନେ କ୍ଲିକ୍ କର୍ମା। ଇନେ କ୍ଲିକ୍ କଲା ବାଦ କାଣା ହେବା କି ଆମର ଇ ଫେସବୁକ୍ ପେଜ୍ଟା ମାନେ, ଇ ମାନେ ଫେସବୁକ୍ ଆକାଉଣ୍ଟଟା ପେଜ୍ରେ ମାନେ କନଭର୍ଟ ହେଇଯିବା। ପେଜ୍ରେ କନଭର୍ଟ ହେଇଯିବା, ହେତ୍କି ତମର ଏଥି ମନିଟାଇଜେସନ୍, ଯେନ୍ତା କି ୟୁଟ୍ୟୁବ୍ ଥି ମନିଟାଇଜେସନ୍ ହେସି, 1K subscriber and 4000 ଘଣ୍ଟା ୱାଚ୍ ଟାଇମ୍ ଦରକାର, ହେନ୍ତା ଏଥି ବି ମାନେ ହେଇପାରବା। ତ ଦେଖ, ଇନେ "Get paid for your content" ଲେଖିଛେ, ହେନ୍ତା ମାନେ ଏଥି ଆର୍ନିଂ କରିପାରବ। ତ ଆର୍ନିଂ କରବାର୍ ଲାଗି ଆମକେ ଟର୍ନ ଅନ୍ କରି ଲାଗ୍ବା। ଇନେ ଟର୍ନ ଅନ୍ ନେ କ୍ଲିକ୍ କର୍ମା। ଅନ୍ କରି ସାରଲା ବାଦ ଇଟା ଦେଖ, ମୋର୍ ଫେସବୁକ୍ ଇନେ ସେଟଅପ୍ ମାଗୁଛେ। ମୋର୍ ସବୁ ସେଟଅପ୍ କମ୍ପ୍ଲିଟ୍ ଠିକ୍ ଅଛେ, ତମରଟା ମାନେ ଇଏ କରି ପକାବ। ମୁଇଁ ସେଟଅପ୍ କରିକିନା ମୁଇଁ ଆଗଦିଟା ବତଉଛେ, ଆଗଦିଟା। ତାରପରେ ଇନେ ଦେଖ, ସେଟଅପ୍ ହେଇ ସାରଲା ବାଦ ଇଟା ମୋର୍, ଇଟା ମାନେ ଗୁଟେ ମୋର୍ ଏଥି ମାନେ ପଲେଇ ଆଇଲା, ମାନେ ପେଜ୍ରେ କନଭର୍ଟ ହେଇଗଲା। ଦେଖ, ଇନେ ଭିଉ ଗାଇଡ୍ ଲେଖିଛେ, "Welcome to our professional mode" ଇନେ ଦେଖ ଲେଖିଛେ ଏନ୍ତା। ଇନେ ଭିଉ ଗାଇଡ୍ ନେ କ୍ଲିକ୍ କର୍ମା। ଦେଖ, ଇନେ ତାର୍ ସବୁ ଗାଇଡଲାଇନ୍ ମାନେ ସବୁ ଦେଇଛେ ଇନେ। ନ୍ୟୁ ୱେ ଟୁ ମନିଟାଇଜ୍ ଲେଖା ହେଇଛେ, ଆୱାର ପ୍ରଫେସନାଲ୍ ମୋଡ୍, ତା ମାନେ ପଢ଼ି ପାରବ ତମେ। ସେଫ୍ଟି ଆଣ୍ଡ ୱେଲ୍ ବିଇଙ୍ଗ ଲେଖିଛେ, ହେନ୍ତା ତାର୍ ଇଏଟା ମାନେ କରିକିନା ଦେଖି ପାରବ। ତାରପରେ ଇନେ ଦେଖ, ତାରପରେ ଇନେ ଦେଖ, ସି ଡ୍ୟାସବୋର୍ଡ ନେ କ୍ଲିକ୍ କର୍ମା। ଡ୍ୟାସବୋର୍ଡ ନେ କ୍ଲିକ୍ କଲା ବାଦ ଇନେ ଗେଟ୍ ଷ୍ଟାର୍ଟେଡ୍ ନେ କ୍ଲିକ୍ କର୍ମା। ତାରପରେ ଦେଖ, ଏଠି ପଇସା କେନ୍ତା କମାବାର ଅଛେ। ଏଠି ମାନେ ପଇସା କମାବାର ଲାଗି ତମକେ ମାନେ ଭିଡ଼ିଓ ମାନେ, ରିଲ୍ସ ମାନେ, ଫଟୋ ହେନ୍ତା ମାନେ ପୋଷ୍ଟ କରି ଲାଗ୍ବା ରେଗୁଲାରଲି। ତାରପରେ ହେଟା ମାନେ ଫଟୋସ୍ ମାନେ ଇଏ କରିକିନା ମାନେ ତମର ଫଲୋଅର୍ସ ବଢ଼େଇକିନା ମାନେ ତମର ଏଠି ଗୁଟେ ଦେଇଛେ ଏଥର 6 ଲାଖ ଘଣ୍ଟା କେତେ ହେନ୍ତା ତମର ୱାଚ୍ ଟାଇମ୍ କମ୍ପ୍ଲିଟ୍ ଦରକାର, ଆଉ ଫଲୋଅର୍ସ ବି କେନ୍ତା ହେନ୍ତା କେତେଟା ଫଲୋଅର୍ସ ମାନେ ବି ଦରକାର, ମାନେ ସେଠୁ ମାନେ ତମର ଚ୍ୟାନେଲ୍ ମନିଟାଇଜ୍ ହେଇପାରବା। ତାରପରେ ଦେଖ, ଇନେ ହେତାର୍ ଆଗ୍ଲୁ ବି ମାନେ ଆମେ ଆର୍ନିଂ କରିପାରମା। କେନ୍ତା କରିପାରମା? ଦେଖ, ଇନେ ଷ୍ଟାର୍ ଅପସନ୍ ଦେଇଛେ। ପ୍ରଫେସନାଲ୍ ଡ୍ୟାସବୋର୍ଡ ନେ କ୍ଲିକ୍ କରିକିନା ଇନେ ଦେଖବ, ଷ୍ଟାର୍ ଲେଖା ଅଛି, ଷ୍ଟାର୍ ନେ କ୍ଲିକ୍ କରବ। ଷ୍ଟାର୍ ନେ କ୍ଲିକ୍ କରଲା ବାଦ "You are not eligible to the following criteria, must be have 1000 followers and 60" ଇଏଟା ମାନେ ଦରକାର, ଇଟା କହୁଛେ। ତାରପରେ ଏତେ ତ ମାନେ ଏଖେନ୍ ନାଇନ। ଯେତେବେଲେ ତମର ସେ ହେତ୍କିଟା ଫଲୋଅର୍ସ, ଦେଖ, ମୋର୍ ଥି 605ଟା ଫଲୋଅର୍ସ ଅଛେ, 13ଟାକେ ଫଲୋ ମୁଇଁ କରିଛେଁ। ହେନ୍ତା ତମର ଥି 1000ଟା ଫଲୋଅର୍ସ ହେବେ ବେଲେ ହେନେ ତମର ଇନେ କ୍ଲିକ୍ କରିକିନା ତମର ଷ୍ଟାର୍ ନେ କ୍ଲିକ୍ କରବ। ତ ହେନ୍ତା 1000ଟା ଫଲୋଅର୍ସ କମ୍ପ୍ଲିଟ୍ କରିକିନା 60ଟା ଏଇଟା ମାନେ 60 ଇଏଟା ମାନେ କମ୍ପ୍ଲିଟ୍ କରିକିନା ମାନେ ଏଠି ତମେ ଷ୍ଟାର୍ର ଏଇଟା ମାନେ ତମର ବ୍ୟାଙ୍କ ଆକାଉଣ୍ଟ, ସୁଇଫ୍ଟ କୋଡ଼୍ କାଣା କାଣା ମାଗବା। ସୁଇଫ୍ଟ କୋଡ଼୍ ଲାଗି ଗୁଟେ ଭିଡ଼ିଓଟେ ଆଇବା, ଯେନ୍ଟା କି ବତେଇଦେବି ମୁଇଁ କେନ୍ତା ବାହାର କରବା ଅଛି ସୁଇଫ୍ଟ କୋଡ଼୍। ତ ହେନ୍ତା ସୁଇଫ୍ଟ କୋଡ଼୍ ବାହାର କରିକିନା ବ୍ୟାଙ୍କ ଆକାଉଣ୍ଟର ତମର ଇଏଟା ମାନେ ମାଗବା, ସବୁ ଡିଟେଲ୍ ଭରିକିନା ଏଟାକେ ଏନେବଲ୍ କରିଦେବ। ଏନେବଲ୍ କଲା ବାଦ ତମର ମାନେ ଯେନ୍ ପୋଷ୍ଟ କରବ, ହେ ପୋଷ୍ଟ ମାନକେ ଇ ଷ୍ଟାର୍ର ଏନେବଲ୍ କରିଦେଇଥିବ, ଯେନ୍ଟା କି ତମେ କାହାକେ ଯଦି ଭଲ୍ ଲାଗ୍ବା ବେଲେ ସେ ତମକେ ଯେନ୍ତା ୟୁଟ୍ୟୁବ୍ ଥି ସୁପର thanks ଯେନ୍ ଥିସି, ହେନ୍ତା ହିସାବରେ ଏଇଟା ଗୁଟେ ଷ୍ଟାର୍ ପଠାବା, ଯେନ୍ଟା କି ତମର ଡାଇରେକ୍ଟ ତମର ବ୍ୟାଙ୍କ ଆକାଉଣ୍ଟ ନିକେ ପଡ଼ବା। ତ ଆଉ ତମର ଯେନ୍ କହେଲି 6 ଲାଖ୍, 600 ଲାଖ୍ କେତେ ଯେନ୍ ୱାଚ୍ ଟାଇମ୍ ଆଉ 16,000 କେତେ ଫଲୋଅର୍ସ ଦରକାର, ହେତ୍କି ଥି ତମର୍ ଚ୍ୟାନେଲ୍, ଇ ତମର୍ ୟୁଟ୍ୟୁବ୍ ପେଜ୍ ମନିଟାଇଜ୍ ହେଇକିନା ମାନେ ଏଡ଼୍ ଚଲବା, ସେଥି ତମେ ଆର୍ନିଂ କରିପାରବ। ତ ଆଜିର୍ ଭିଡ଼ିଓ ଏତେ ଦୂର ଥିଲା। କେନ୍ତା ଲାଗଲା କମେଣ୍ଟ କରବ। ଜୁହାର, ଜୟ ମା ସମଲେଇ।